ବାବୁ ଗୋ, ହେ କଲା କାନୁ, କଲା କାନୁ, ଏ କଲା କାନୁ, କଲା ବରନ। ଏ କଲା କାନୁ, କଲା କାନୁ, କଲା କାନୁ, କଲା ବରନ। କହ ଗେହ୍ଲା ବଂଶୀ ଜନମ, କହ ଗେହ୍ଲା ବଂଶୀ ଜନମ, କହ, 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 କହ ମନ ମୋହନ, କହ, କହ ମନ ମୋହନ। ବାବୁ ଗୋ, ପିଲାରେ, କେତେ ସମିଆ ହେଲାନ ରେ, କେ ଜାନଛେ? ସମିଆ କେନେ ଦେଖନ, ଗଲାଟା ଯୋଉ। ଠିକ୍ କହୁଛୁ। ମୋବାଇଲ ତ ଘୁଟମୁ ଆଜି। ଏ ବା, ହେତ୍କି ନ। ମୁଇଁ ଆର୍ ଟିକେ ଆଗକେ ଡେଗମି ବୋଲୁଛେଁ। ହେତେ ବେଲେ ତ ଆଗେ ଡେରି ଦେଇଥିବୁ ନା। କାଁ ହେଲା? ଆଗେ ଡେରି ଦେଇଥିବୁ ନା। କାଁ ବୋଲଛ? ହେତେ ବେଲେ ତ ଆଗେ ଡେରି ଦେଇଥିବୁ ନା। ହେତେ ବେଲେ ଯା। ବିଦ୍ୟାଳୟ। ରଇକ୍ଷା। ପାନି ଟିକେ ଦେଲ, ଆଗ ମାମୁ, ପାନି ଟିକେ ଦେଲ, ଆଗ ମାମୁ, ମାମୁ। କେତେ ସରମ ନାଇଁ। ଯେନା ଗୋ ବାବୁ। କାଁ ହେଲା? କେନୁ ଜନ୍ମ ହେଇଥିଲା? ବୋଲେ କେନୁ ବଂଶୀ ଉତ୍ପନ୍ନ ହେଇଥିଲା? ବଂଶୀ କେନୁ ଜନ୍ମ ହେଇଥିଲା? ହଏ। ବଂଶୀ କେନୁ ଜନ୍ମ, କିଏ ଜାନବା? ନାଇଁ ଜାନ? ଆଗୋ ବାବୁ, କେନ୍ଠାନୁ ଜନ୍ମ ହେଇଥିଲା? ହଏ। ବଂଶୀର ଜନ୍ମ ଟିକେ କହିଦେବ ଧନ। ହଏ। କେତେ ପୋକ୍ ହେଇଥିଲା? କାହାକେ କେନ୍ଟା ଦେଇଥିଲ? କାଁ କାଁ ନାଁ ଥିଲା? କିଏ କେନ୍ଟା ଧରିଥିଲା? ଏ କଥା ସବୁ ବୁଝେଇଦେବ। ଆର୍ ଯେନ୍ ସେ ବଂଶୀରେ ଯେନ୍ କେତେଟା ସୁର, ସୁରମାନକୁ କିଏ କିଏ ଅଛନ୍, ହଁ। ଏଟା ସବୁ କହିଦେବ ଧନ। ଜଲଦି ଜଲଦି କହ। କାଁ ହେଲା? ଜଲଦି ଜଲଦି। ଆର୍ ବାବୁ ଗୋ, ଆର୍ ଗୁଟେ କଥା, ଇ ତମର ଅଙ୍ଗ ଆବରଣ, ଆଗୋ, ସାଜ ଅଲଙ୍କାର ବୋଲୁଛୁ, ଅଙ୍ଗ ଆବରଣ। ଏଟା କେନୁ ପାଇଥିଲ? କିଏ ଦେଇଥିଲା? କେନ୍ଠାନୁ ଆନିଥିଲ? କାଣା? ହଏ, ତମର ଅଙ୍ଗ ଆବରଣ। ପିଲା, ଯେନ୍ ବେଶଭୂଷା ପିନ୍ଧିଛ, ହଏ। ଇ ବେଶଭୂଷା ତୁମକୁ କିଏ ଦେଇଥିଲା? ବେଶ। ବଂଶୀ କିଏ ଦେଇଥିଲା ବୋଲୁଛ? ହଏ। ତମେ କାହାର ନାମ ଧରିକି ତେଜକି ଆଇଥିଲ ବର୍ତ୍ତମାନ ବୁଝୁଛନ୍ତି? କାହାର ନାମ ଧରିକି ଆସିଛ? ବେଶ। ଯଦି କହିଦେମା, ହଏ। ମାଇ ଘରକେ ଆମର ଆନିଦେବେ ପଚରା। ନା, କହିଦେଲେ ଆନିଦେବ। କାଁ ହେଲା? କହିଦେଲେ ଆନିଦେଇଯିବ। ଆଗୋ, ଯେନ୍ଟା ପଚରା ସେଟା କହ, ସିଧା ସିଧା ଚାଲ। ଆରେ ବାଘ ଖାଉଛି ପାଚିଲା କଦଳୀ, ଘୁଷୁରି ଖାଉଛି ପାନ। ଆର୍ ବନର ବିରାଡ଼ି ବଷ୍ଟମ ସାଜିନ, ସଭାରେ କହୁଛ ଜ୍ଞାନ। ତମକୁ ଦୁହି ଲୋକକୁ ଲାଜ ନାଇଁ ନ? ରେ ପାଷାଣ୍ଡ ସମାଜ ପ୍ରହାର କରୁଛି କାଣ୍ଡ କାଣ୍ଡ ଭାଇ। ଆଗୋ, ତୋର ଇଟା ସବୁ ଶଙ୍କା ବାବୁ। ହେବ ତ ଗଣ୍ଡି ମୁଣ୍ଡ। ଗାଈ ହୋଇତି ତାଲି କତାରୁ ଭଲେ କି ଛାଡ଼ିବ ଷଣ୍ଢ। ତମକୁ କେନ୍ତା ନାଇଁ ଲାଗବାର ଗୋ? ଷଣ୍ଢ କେନର ପେ ସୋର ପାଇଛ? ମା ଗୋ, ତମେ କାଁ ଷଣ୍ଢ ଗୋ? ସାଲ ଭଟର ଷଣ୍ଢ ଚିହ୍ନିଛ କେନ୍ତା ଲାଗି? ଆଗୋ ମାମୁ। ମା, ଇଟା ସେ ବସ୍ ଷ୍ଟାଣ୍ଡ ଆଡ଼େ ଯେନ୍ ବୁଲୁଥିସନ୍, ସେନର୍ ଷଣ୍ଢ। ସେ ବୁଢ଼ା ପଟା ଖିଆଟା ବୋଲଛ? ସେ କାଗଜ ଠୁଙ୍ଗା, ବୁଢ଼ା ପଟା, ଜରି। ହେନ୍ତା ଷଣ୍ଢ ଇଟା କାଁ ସେ, ବୁଢ଼ା ପଟା ଖିଆ ଷଣ୍ଢ। ବିଦ୍ୟା ଷଣ୍ଢ। ଷଣ୍ଢ ଜାଣିଛୁ ବା ଯୁକ୍ତି ତର୍କ କର୍ମ। କାଣା? ଦେଖ ଇ ବନ ଭାଲୁକୁ, ଏ ନୁରି ଖାଉଅଛେ ଢୁକୁ, ଦେଖ ଇ ଗାଡ଼ ଭାଲୁକୁ। ଏ ନୁରି ଖାଉଅଛେ ଢୁକୁ, ଦେଖ ଇ ବନ ଭାଲୁକୁ। ମାମୁ ଗୋ, ଆରେ ଉଲୁ, ଆର୍ ଚଟିଆ ହେଇ ଠେଲକୋ ଗିଲୁ। ବାବୁ, ମୁଇଁ ଯେନ୍ଟା ପଚରାଛେ ସେଟା ଧୀରେ ଧୀରେ ଆସୁ। ଯଦି କହିଦେମା, ଆନିଦେବେ ନା ବୋଲି ପଚରା। ଆରେ ପହଲା ତମେ କହ ତ। କହିଦେଲେ ଆନିଦେବ। ମୁଇଁ ଆନିଆ କି ନା ଆନିଆ, ପହଲା ଯେନ୍ଟା ପଚରାଛେ ସେଟା କହ। ବରାବର ଜବାବ କର। କାଁ ହେଲା? ଜବାବ କର ପହଲା। ଆଗ ଆମର ପ୍ରଶ୍ନର ଉତ୍ତର ଆଗ ପହଲା ଆସୁ। ପିଲା, କହିଦେମା ପିଲା ଏଇଟା। ବେଶଭୂଷା କିଏ ଦେଇଥିଲେ? କାନ୍ ନା ଧରିକି ଆସିକି ପେଣ୍ଡାଲରେ ନୃତ୍ୟ କରୁଛନ୍ ବୋଲୁଛନ୍। ଆଗୋ ଅଷ୍ଟ ଉର୍ବଶୀ ଅଛନ୍ତି ସଭାରେ, ସ୍ତନ ବଂଶୀ ଉଚ୍ଚାରେ। ଅଷ୍ଟ ଉର୍ବଶୀ ଅଛନ୍ତି ସଭାରେ, ସ୍ତବନ ମୋହନ ବଂଶୀ ଉଚ୍ଚାରେ। ଛଅ ରାମ 36 ଲାଗେ ଭେଲକି, କାମ କଲା ମନ୍ତ୍ର ଧୂଳିକୁ ଫୁଙ୍କି ଗୋ ଦିଗକୁ ବନ୍ଦୀ କର। ସଭା ଗୁରୁ ଧାଇଁ ଆସିଅଛି ଧାଇଁ, ଆଗୋ ସଭା ଗୁରୁ ଧାଇଁ ଆସିଅଛି ଧାଇଁ, ନୃତ୍ୟ କରୁଅଛି ପୁଣରେ ସଜନୀ। ଆମର କହୁଛି ଶୁଣ। ଆଗୋ ବେଶଭୂଷା ଦେଲେ ଶିବ ପାର୍ବତୀ, ଗାନ୍ଧାର ଉର୍ବଶୀ ନୃତ୍ୟ ଦେଲେଟି। ବେଶଭୂଷା ଦେଲେ ଶିବ ପାର୍ବତୀ, ଗାନ୍ଧାର ଉର୍ବଶୀ ନୃତ୍ୟ ଦେଲେଟି। କାଲି ସିନ୍ଦୁର ପୂର୍ଣ୍ଣମାସୀ ଠାରୁ, ପାଦର ନିପୁର ମଞ୍ଜୁଷାଙ୍କ ଠାରୁ ଗୋ ଓଙ୍କାର ମନ୍ତ୍ରଟି ମୂଳ। କାର୍ତ୍ତିକେଶ୍ୱର ଯେ ଶିଖି ପୁଚ୍ଛ ଦେଲେ, ଆଗୋ କାର୍ତ୍ତିକେଶ୍ୱର ଯେ ଶିଖି ପୁଚ୍ଛ ଦେଲେ, ଦ୍ୱାଦଶ ଅକ୍ଷର ଠୁଲରେ ସଜନୀ, ପଢ଼ ମୟୂର ଯୁଗଳ। ଆଗୋ ଗୋପାଳ ଗୋଳ ଦ୍ୱିତୀୟ ଖଣ୍ଡରେ ଲେଖାଇ ଅଛି ଅନ୍ୟ ପ୍ରକାରେ। ଗୋପାଳ ଗୋଳ ଦ୍ୱିତୀୟ ଖଣ୍ଡରେ ଲେଖାଇ ଅଛି ଅନ୍ୟ ପ୍ରକାରେ। ରାଧାକୁ କୃଷ୍ଣ କରନ୍ତି ସରଦା, ଚନ୍ଦ୍ରିକାଟି ରାଧା ମେଧା ସୁମେଧା ଗୋ, ତେଣୁ କରି ତାକୁ ଜୀବ ପରମକୁ ଛାଡ଼ି ନ ପାରନ୍ତି, ଜୀବ ପରମକୁ ଛାଡ଼ି ନ ପାରନ୍ତି। ବୁଝ ପଣ୍ଡିତ ଜନଙ୍କୁ ରେ ସଜନୀ, ଦେଖିବ 16 ପୃଷ୍ଠାକୁ। ବଂଶୀ କିଏ ଦେଇଥିଲା ବୋଲିଛନ୍? ଆଗୋ ପାଞ୍ଚ ବଂଶୀରୁ ଏକ ବଂଶୀ ଆଣି ସବୁ ନନ୍ଦ ମତେ ଦେଲେଟି ପୁଣି। ପାଞ୍ଚ ବଂଶୀରୁ ଏକ ବଂଶୀ ଆଣି ସବୁ ନନ୍ଦ ମତେ ଦେଲେଟି ପୁଣି। ମନରୁ ଏବେ ଗଲା କି ସନ୍ଦେହ, ଜାଣିଲ ଏବେ ମୁଁ ନନ୍ଦର ପୁଅ ଗୋ, ଜୟଦେବ ଗୀତେ ଭଣି। ହେ କମଳାକାନ୍ତ ଫେଡ଼ ମୋ ଆରତ, ଆଗୋ ହେ କମଳାକାନ୍ତ ଫେଡ଼ ମୋ ଆରତ, ଦୀନବନ୍ଧୁ ଏତିକି ମୋର ମାଗୁଣି। ପିଲା, ସବୁ ନନ୍ଦ ଦେଇଥିଲେ ବଂଶୀ, ହେଲା କେଁ ପଚରା? ହେଲା। ସବୁ ନନ୍ଦ ଦେଇଥିଲେ। ଗୋପପୁରେ ସବୁ ନନ୍ଦ ଦେଇଥିଲେ ଏଇ ବଂଶୀ। ଯେ ବି ଦେଇଥିବା, ଧନେ ଦେଇଥିବା, ସବୁ ନନ୍ଦକେ କେତେ 20ଟା ବଂଶୀ ତ ଦେଇଛନ୍ ବୁଆ। ଗୁରୁ ଯାହା ଲେଖିଛନ୍ ତାହା। ଗୁରୁ ଯାହା, ଯେ ବି ଦେଇଥିବା, ଧନେ ଦେଇଥିବା। ତାର୍ ନା ସେଟା କିଏ? ବଂଶୀ କିଏ ଦେଇଥିଲେ? ବେଶ। ପିଲା, ଦୂତୀ ଘରେ ବୋଲୁଛନ୍, ବାଉଁଶ ତ ସାରା ସୃଷ୍ଟିରେ ଥାଇ ନାଇଁ। ବେଶ। ପହେଲା ବାଉଁଶଟା କେନୁ ଉତ୍ପନ୍ନ ହେଲା, ଉତ୍ପତ୍ତି ହେଇଛି? ବେଶ, ବେଶ। ଆର୍ ଯେତେବେଲେ ବାଉଁଶଟା ଜନ୍ମ ହେଲା, କେତେ ପଗ ଲମ୍ବା ଥିଲା ବୋଲି ପଚରେଇଛନ୍। କହିଦେମା ଇଟା। ଆଗୋ ଶୁଣ ଶୁଣ ଦୂତୀକେ ଗୋ ମନ କର୍ଣ୍ଣ ଦେଇ, ଶୁଣ ଶୁଣ ଦୂତୀକେ ଗୋ ମନ କର୍ଣ୍ଣ ଦେଇ, ଇ ବଂଶୀର ଆଦ୍ୟ ଜନମ କହିବି ବୁଝାଇ ଯେ ବେଦପତି। ଦୁହିତା ପାଇଁ ଯଜ୍ଞ କରନ୍ତି, ଦୁହିତା ପାଇଁ ଯଜ୍ଞ କରନ୍ତି ଗୋ ବେଦପତି ଗୋ ଦୂତୀ ବେଦପତି। ଆଗୋ ସେ ଯଜ୍ଞରୁ ଉପୁଜିଲା ଉତ୍ତମ ବଉଁଶ। ସେ ଯଜ୍ଞରୁ ଉପୁଜିଲା ଉତ୍ତମ ବଉଁଶ। କୋଟିଏ ସୂର୍ଯ୍ୟକୁ ଜିଣି ଦିଶଇ ପ୍ରତ୍ୟକ୍ଷ ଯେ କି ଶୋଭିତ। ଦେଖିଲେ ନେତ୍ର ହେବ ମୋହିତ, ଦେଖିଲେ ନେତ୍ର ହେବ ମୋହିତ ଗୋ, କି ଶୋଭିତ ଗୋ ଦୂତୀ, କି ଶୋଭିତ। ଯୁଗେ ଦକ୍ଷ ପ୍ରଜାପତି ଗୁଟେ ଯଜ୍ଞ କରିଥିଲେ ପିଲା। କାଁ ହେଲା ଯଜ୍ଞ କରିଥିଲେ ଜାନିଛୁ? ଆମର୍ ଘରେ ଝିଅ ଛୁଆ ଗୁଟେ ବୋଲିକିରି ଦକ୍ଷ ପ୍ରଜାପତି ଯଜ୍ଞ କରିଥିଲେ। ଯେତେବେଲେ ଦକ୍ଷ ପ୍ରଜାପତି ଯଜ୍ଞ କରିଥିଲେ ମୋର୍ ଘରେ ଝିଅ ଛୁଆ ଗୁଟେ ବୋଲିକରି, ସେ ଯଜ୍ଞତି ହୋମାରତି ପୁରାବାର୍ ଲାଗି ଦକ୍ଷ ପ୍ରଜାପତି ବେଦ ବ୍ରହ୍ମାକେ ଡାକିଥିଲେ। ଯେତେବେଲେ ବେଦ ବ୍ରହ୍ମାକେ ଡାକିକରି ଯଜ୍ଞ କଲେ, ହୋମାରତି ପୁରାଲେ, ଯେତେବେଲେ ଯଜ୍ଞଟା ଲିଭିଗଲା, ହୋମାରତି ସରିଗଲା, କିଛି ଦିନ ପରେ ଦେଖିଲେ ଯେ ସେ ଯଜ୍ଞ କୁଣ୍ଡ ଭିତରୁ ଗୁଟେ ବାଉଁଶ ଗଛଟେ ଗଜା ଦେଇ ଦେଇଛେ। ଇ ବାଉଁଶଟା କେନ୍ସି ପାହାଡ଼େ କି କେନ୍ ଜଙ୍ଗଲେ ଗଲେ ଗଜା ନାଇଁ ଦେଇ। ପହେଲା ବାଉଁଶଟା ଯଜ୍ଞ କୁଣ୍ଡ ଭିତରୁ ଉତ୍ପନ୍ନ ହେଇଥିଲା। ସେଥିଲାଗି ବାଉଁଶକେ ବେଦ ବାଉଁଶ ବଲସନ୍। ବେଦରୁ ଜାତ ହୋଇଥିଲା ବାଉଁଶଟା। ଯେତେବେଲେ ବାଉଁଶ ଗଛଟା ଗଜା ହେଲା, କେତେ ପଗ ଲମ୍ବା ଥିଲା ବୋଲି କହିଥିଲେ। ଏ ବାଉଁଶ ଯେତେବେଲେ ଗଜା ହେଲା, ଏନ୍ତା ପଗ ପଗ ହେଇକରି 36 ପଗ ଲମ୍ବା ଥିଲା। ବାଉଁଶ ଗଜା ହେଲେ ଗୁଟେ ପଗ ହେଇକରି ଗଜା ନି ହୁଏ, ଦେଖୁଛ କେତେ କେତେ ପଗ ଲମ୍ବା ଅଛି। ଇ ବାଉଁଶ ଯେତେବେଲେ ଗଜା ହେଲା, ଏନ୍ତା ପଗ ପଗ ହେଇକରି 36 ପଗ ଲମ୍ବା ଥିଲା। ଯେନ୍ତା ଆମେ ଲାଇଟ୍ ମାନକୁ ଦେଖି ନି ପାରବାର୍, ବାଉଁଶକେ ଦେଖି ନି ଦେଲା, ଚକ୍ ଚକେଇ ଯାଉଥିଲା ବାଉଁଶଟା। ଦେଖିଲେ ବେଦବର, ବାଉଁଶଟା ନେଲେ ମୋର୍ ବହୁତ ଉପକାର ଦେବା। ଇ ବାଉଁଶକେ ନେଲେ ମୁଇଁ ଗୁଟେ ଗୁଟେ ଧନୁ ତିଆର କରିଦେମି। ଜଣେ ଜଣେକେ ଦେମି ଯେ ମୋର୍ ନାଁଟା ସବୁଦିନେ ପଡୁଥିବା ବୋଇଲେ। ଆର୍ ବେଦବର ସେ ବାଉଁଶକେ ନେଇଥିଲେ। ଆଗୋ ସେ ବଉଁଶ ବେଦବର ହସ୍ତରେ ଧଇଲେ, ସେ ବଉଁଶ ବେଦବର ହସ୍ତରେ ଧଇଲେ, ମୂଲ ତୀକ୍ଷ୍ଣ 12 ପଗ ମାପି ଧନୁ କଲେ ଯେ ଭାବି କାଲେ। ଇ ଧନୁକୁ ସଦାଶିବ ନେବେ, ଇ ଧନୁକୁ ସଦାଶିବ ନେବେ ଗୋ, ଭାବି କାଲେ ଗୋ ଦୂତୀ, ଭାବି କାଲେ। ସେ ବଉଁଶକେ ଧରଲେ ବେଦବର, 12 ପଗ ମାପିଦେଲେ ଆର୍ ଛେଦଲେ ବାବୁ। ଆର୍ ଗୁଟେ ଧନୁ ତିଆର କଲେ। ହଁ, ହଁ। ମନେ ଭାବଲେ, ଧନୁଟା ମୁଇଁ କାହାକେ ଦେଲେ ଭଲ୍ ହେତା ବଏଲେ। ହଁ। ନାଇଁ, ନାଇଁ, ଧନୁକେ ମୁଇଁ ସଦାଶିବକେ ଦେମି ବଏଲେ। ହଁ। ଆର୍ ବେଦବର ସଦାଶିବକେ ଦେଇଥିଲେ। ହଁ। ସଦାଶିବକେ ଯେନ୍ ଦେଇଥିଲେ ଧନୁ ନା ବେଦବର, ପିନାକ ବୋଲି ନାଁ ଦେଇଥିଲେ। ଆଗୋ ଦ୍ୱିତୀୟ ଖଣ୍ଡର କଥା ଶୁଣ ଦେଇ ମନ, ଦ୍ୱିତୀୟ ଖଣ୍ଡର କଥା ଶୁଣ ଦେଇ ମନ, ନଅ ପଗ ଛେଦି ତାକୁ ଧନୁ କଲେ ପଣ ଯେ ଭାବି ମନ। ଇ ଧନୁ ଧରିବେ ପରଶୁରାମ, ଇ ଧନୁ ଧରିବେ ପରଶୁରାମ ଗୋ, ଭାବି ମନ ଗୋ ଦୂତୀ, ଭାବି ମନ। ଫେର୍ ନଅ ପଗ ଛେଦି ଦେଲେ ବଉଁଶକେ। ଫେର୍ ଗୁଟେ ଧନୁ ତିଆର କଲେ। ମନେ ଗା ଭାବଲେ, ମୁଇଁ ଧନୁ କାହାକେ ଦେଲେ ଭଲ୍ ହେତା ବଏଲେ। ନାଇଁ, ନାଇଁ, ଧନୁକେ ମୁଇଁ ପରଶୁରାମକେ ଦେମି ବଏଲେ। ଆର୍ ସେ ଧନୁ ପରଶୁରାମକେ ଦେଇଥିଲେ। ପରଶୁରାମକେ ଯେନ୍ ଦେଇଥିଲେ ଧନୁ ନା ବୈଷ୍ଣବ ନା ହେଇଥିଲା। ନା ହେଇଥିଲା? ବୈଷ୍ଣବ। ହଁ। ଆଗ ତୃତୀୟ ଖଣ୍ଡର କଥା ଶୁଣ ଦେଇ ମନ, ତୃତୀୟ ଖଣ୍ଡର କଥା ଶୁଣ ଦେଇ ମନ, ଛଅ ପଗ ଛେଦି ତାକୁ ଧନୁ କଲେ ପୁନ ଯେ ମନେ ଭାବି। ଇ ଧନୁକୁ ଇନ୍ଦ୍ର ହସ୍ତେ ଦେବି, ଇ ଧନୁକୁ ଇନ୍ଦ୍ର ହସ୍ତେ ଦେବି ଗୋ, ମନେ ଭାବି ଗୋ ଦୂତୀ, ମନେ ଭାବି। ଫେର୍ ଛଅ ପଗ ଛେଦି ଦେଲେ ବଉଁଶକେ। ଫେର୍ ଗୁଟେ ଧନୁ ତିଆର କଲେ ବେଦବର। ମନେ ଗା ଭାବଲେ, ଧନୁ ମୁଇଁ କାହାକେ ଦେଲେ ଭଲ୍ ହେତା ବଏଲେ। ଫେର୍ ଛଅ ପଗ ଛେଦି ଦେଲେ ଆର୍ ଧନୁଟେ ତିଆର କଲେ। ସେ ଧନୁ କାହାକେ ଦେଇଥିଲେ ଜାନିଛୁ? ସେ ଧନୁ ବେଦବର ଇନ୍ଦ୍ର ହସ୍ତେ ଧରେଇ ଦେଇଥିଲେ। ଇନ୍ଦ୍ରକେ ଯେନ୍ ଦେଇଥିଲେ ଧନୁ, ଆରଦ୍ରା ବୋଲି ନାଁ ଦେଇଥିଲେ। ଆଗୋ ପାଞ୍ଚ ପଗରେ କୋଦଣ୍ଡ ଧନୁ ତିଆରିଲେ, ପାଞ୍ଚ ପଗରେ କୋଦଣ୍ଡ ଧନୁ ତିଆରିଲେ, ତ୍ରେତୟା ଯୁଗେ ଧନୁକୁ ଶ୍ରୀରାମ ବହିବେ ଯେ ଲଙ୍କା ମଧ୍ୟେ। ବସି ଦଶ ଶିରକୁ ଛେଦିବେ, ପଶି ଦଶ ଶିରକୁ ଛେଦିବେ ଗୋ, ଲଙ୍କା ମଧ୍ୟେ ଗୋ ଦୂତୀ, ଲଙ୍କା ମଧ୍ୟେ। ଫେର୍ ପାଞ୍ଚ ପଗ ଛେଦି ଦେଲେ ବାଉଁଶକେ, ଫେର୍ ଗୁଟେ ଧନୁ ତିଆର କଲେ ବେଦବର। ସେ ଧନୁ ନା ବେଦବର କୋଦଣ୍ଡ ଧନୁ ବୋଲି ନାଁ ଦେଇଥିଲେ। ସେ ଧନୁ ତ୍ରେତୟା ଯୁଗେ ରାମଚନ୍ଦ୍ରକେ ଦେଇଥିଲେ। ସେ କୋଦଣ୍ଡ ଧନୁ ଧରିକିରି ରାମଚନ୍ଦ୍ର ଲଙ୍କାଗଡ଼କେ ଧ୍ୱଂସ କରିଥିଲେ। ଆଗୋ ପଞ୍ଚମ ଖଣ୍ଡର କଥା ଶୁଣ ଦେଇ ମନ, ପଞ୍ଚମ ଖଣ୍ଡର କଥା ଶୁଣ ଦେଇ ମନ, ତିନି ପଗ ଛେଦି ତାକୁ ଧନୁ କଲେ ପୁଣ ଯେ ଦ୍ୱାପରରେ। ଇ ଧନୁକୁ ଅର୍ଜୁନ ବହିବେ, ଇ ଧନୁକୁ ଅର୍ଜୁନ ବହିବେ ଗୋ ଦ୍ୱାପରରେ ଗୋ ଦୂତୀ, ଦ୍ୱାପରରେ। ଫେର୍ ତିନ୍ ପଗ ଛେଦି ଦେଲେ ବଂଶକେ। ଫେର୍ ଗୁଟେ ଧନୁ ତିଆର କଲେ ବେଦବର। ସେ ଧନୁ ନା ବେଦବର ଗାଣ୍ଡିବ ଧନୁ ବୋଲି ନାଁ ଦେଇଥିଲେ। ସେ ଧନୁ ଦ୍ୱାପର ଯୁଗେ ଅର୍ଜୁନକେ ଦେଇଥିଲେ। ବାବୁରେ, ଇ ଗାଣ୍ଡିବ ଧନୁ ତୁଇ ନେଇଯା। ମହାଭାରତ ଯୁଦ୍ଧ ତୁଇ, କହୁଛେଁ ଆଜ୍ଞା, କେନ୍ ଧନୁ ଥି କାହାକେ ମାରିନ୍ ତ କହୁଛେଁ ଆଜ୍ଞା। ଗାଣ୍ଡିବ ଧନୁ ତ ଅର୍ଜୁନକେ ଯେନ୍ ଦେଇଥିଲେ, ମହାଭାରତ ଯୁଦ୍ଧ ଥି କୁରୁବଂଶକେ ଧ୍ୱଂସ କରିଥିଲେ। ରାମଚନ୍ଦ୍ର ଯେନ୍ ଦେଇଛନ୍, ଲଙ୍କାଗଡ଼ ଧ୍ୱଂସ କରିଥିଲେ ତ କହୁଛେଁ। ଗାଣ୍ଡିବ ଧନୁ ତୁଇ ନେଇଯା, ମହାଭାରତ ଯୁଦ୍ଧ ଥି କୁରୁବଂଶକେ ଧ୍ୱଂସ କର ବୋଲି କହିଥିଲେ। ପିଲା, କେତେ ପଗ ଗଲା, କେତେ ବାକି ରହେଲା, ଟିକେ ହିସାବ କର୍ମା। ଏନ୍ତା କହେଥିଲେ ଗଲେ ସରେ ନାଇଁ ଇଟା। ଯେତେବେଲେ ବନ୍ଦ ଗଛଟା ଗଜା ହେଇଥିଲା, ଏନ୍ତା ପଗ ପଗ ହେଇକିରି 36 ପଗ ଲମ୍ବା ଥିଲା, ଗଜା ହେଇଥିଲା। 36 ପଗନୁ କେତେ ପଗ ବଉଁଶଟା ଧନେଇକିରି ଗଲା, କେତେ ବାକି ରହିଗଲା ହିସାବ କର୍ମା। ପହେଲା ତ ବେଦବର 12 ପଗ ମାପଲେ ଆର୍ ଛେଦଲେ ଆର୍ ଧନୁଟେ ତିଆର କରିଥିଲେ, ଯେନ୍ଟା ଶିବ ବୁଢ଼ାକେ ଦେଇଥିଲେ। ତାର୍ ପଛେ ନଅ ପଗ ଛେଦଲେ ଆର୍ ଧନୁଟେ ତିଆର କରିଥିଲେ, ଯେନ୍ଟା ପରଶୁରାମକେ ଦେଇଛନ୍। 12 ଆର୍ 9 କେତେ ହେଲା? 12 ଆର୍ 9 ହେଲା 21 ପଗ ହେଲା। ତାର୍ ପଛେ ଛଅ ପଗ ଛେଦଲେ ଆର୍ ଧନୁଟେ ତିଆର କରିଥିଲେ, ଯେନ୍ଟା ଇନ୍ଦ୍ର ହସ୍ତେ ଧରେଇ ଦେଇଥିଲେ। ବଲେ 21 ଆର୍ 6 କେତେ ହେଲା? 21 6 27 ପଗ। ତାର୍ ପଛେ ପାଞ୍ଚ ପଗ ଛେଦଲେ ଆର୍ ଧନୁଟେ ତିଆର କରିଥିଲେ, ଯେନ୍ଟା କୋଦଣ୍ଡ ଧନୁ। ତ୍ରେତୟା ଯୁଗେ ରାମଚନ୍ଦ୍ର ଯେନ୍ ଧରିଛନ୍ କୋଦଣ୍ଡ ଧନୁ, ସେ କୋଦଣ୍ଡ ଧନୁକେ ବେଦବର ପାଞ୍ଚ ପଗେ ବନେଇଥିଲେ। 27 ଆର୍ 5 କେତେ ହେଲା? 27 ଆର୍ 5 ହେଲା 32 ପଗ ହେଲା। ତାର୍ ପଛେ ତିନ୍ ପଗ ଛେଦଲେ ଆର୍ ଧନୁଟେ ତିଆର କରିଥିଲେ, ଯେନ୍ଟା ଗାଣ୍ଡିବ ଧନୁ। ଗାଣ୍ଡିବ ଧନୁ ତିନ୍ ପଗେ ବନେଇଥିଲେ ବେଦବର। 32 ଆର୍ 3 କେତେ ହେଲା? 32 ଆର୍ 3 ହେଲା 35 ପଗ ହେଲା। ଇତାର୍ ସାଙ୍ଗେ 36 ପଗ ଥିଲା। ଗୁଟେ ପଗ ଖାଲି ବଚିଗଲା, ଯାହା ବାକି ଧନେଇକିରି ପଲେଇ ଗଲା, ଖାଲି ଗୁଟେ ଖାଲି ପଗ ଅଛି। ଆଗ ତହିଁରୁ ପଗେ ବଉଁଶ ମାତ୍ର ଥିଲା ଜାଣ, ତହିଁରୁ ପଗେ ବଉଁଶ ମାତ୍ର ଥିଲା ଜାଣ, ମନେ ବିଚାରିଲେ ବ୍ରହ୍ମା ନୁହେଁ ଧନୁର୍ବାଣ ଯେ ଏତେ ବଲି, ତିଆରିଲେ ମୋହନ ମୁରଲୀ, ତିଆରିଲେ ମୋହନ ମୁରଲୀ ଗୋ, ଏତେ ବଲି ଗୋ ଦୂତୀ, ଏତେ ବଲି। ଦେଖଲେ ବେଦବର, 36 ପଗନୁ 35 ପଗ ଧନେଇକିରି ପଲେଇ ଗଲା, ଗୁଟେ ପଗ ଖାଲି ବଉଁଶଟା ବଚିଗଲା। ଦେଖଲେ ଯେ ଗୁଟେ ପଗେ ତ ଧନୁ ହୋଇ ନାଇଁ ପାରେ। କେନ୍ତା କରି ମରମି, କେନ୍ତା କରି ଧରିକିରି ମାରବେ ବଏଲେ। ନାଇଁ, ନାଇଁ, ଗୁଟେ ପଗେ ଏନ୍ତା ଜିନିଷଟେ ବନେଇଦେମି ଯେ 16 ଶସ୍ତ୍ର କପି ମଇତ ହେଇଯିବେ ବଏଲେ। ଆର୍ ବେଦବର ଗୁଟେ ମୋହନ ମୁରଲୀଟେ ତିଆର କରି ବସଲେ। ଆଗ ମୋହନ ଭାଉଁରୀକି ସଜାଡ଼ି ଧରି କରି, ମୋହନ ଭାଉଁରୀକି ସଜାଡ଼ି ଧରି କରି, ତିଆରିଲେ କିସ ବିତ କରି ଯେ ଏବେ ଶୁଣ। ରନ୍ଧ୍ରେ କେଉଁମାନେ ଛନ୍ତି ପୁଣ, ଇ ରନ୍ଧ୍ରେ କେଉଁମାନେ ଛନ୍ତି ପୁଣ ଗୋ, ଏବେ ଶୁଣ ଗୋ ଦୂତୀ, ଏବେ ଶୁଣ। ବଂଶୀ ଥି ଯେନ୍ ସାତଟା କଣା ଅଛେ, ସାତଟା କଣା ଥି କେନ୍ କେନ୍ ଦେବୀ ଦେବତା ବସା କରିଛନ୍ ବୋଲୁଛନ୍। ଆଗୋ ପ୍ରଥମ ରନ୍ଧ୍ରେ ବସିଲେ ଦେବୀ ସରସ୍ୱତୀ, ପ୍ରଥମ ରନ୍ଧ୍ରେ ବସିଲେ ଦେବୀ ସରସ୍ୱତୀ, ଦ୍ୱିତୀୟ ରନ୍ଧ୍ର ମଧ୍ୟରେ ବସିଲେ କରତି ଯେ ତୃତୀୟରେ। ଉମା ଦେବୀ ବସିଲେ ରନ୍ଧ୍ରରେ, ଉମା ଦେବୀ ବସିଲେ ରନ୍ଧ୍ରରେ ଗୋ, ତୃତୀୟରେ ଗୋ, ତୃତୀୟରେ। ଆଗୋ ଚତୁର୍ଥେ ବ୍ରହ୍ମା ବିଷ୍ଣୁ, ପଞ୍ଚମେ ଜଗଦ୍ଧାତ୍ରୀ। ଚତୁର୍ଥେ ବ୍ରହ୍ମା ବିଷ୍ଣୁ, ପଞ୍ଚମେ ଜଗଦ୍ଧାତ୍ରୀ। ଷଷ୍ଠରେ ସପ୍ତ ସଖା, ସତ୍ତେ କାମଦେବ ଅଛନ୍ତି ଯେ ତେଣୁ କରି। ଇତା ନାଁ ହେଲା ମୋହନ ମୁରଲୀ, ଇତା ନାଁ ହେଲା ମୋହନ ମୁରଲୀ ଗୋ, ତେଣୁ କରି ଗୋ ଦୂତୀ, ତେଣୁ କରି। ପିଲା, ବଂଶୀ ଆମକୁ କିଏ ଦେଇଥିଲେ? କେନ୍ ଯୁଗେ ଦେଇଛନ୍ ଯେ କହିଦେମା ପିଲା ଇଟା। ଆଗୋ ଦ୍ୱାପରରେ ମତେ ଦେଇଛନ୍ତି ବେଦବର। ଦ୍ୱାପର ଯୁଗେ ବେଦବର ବଂଶୀ ମତେ ଦେଇଥିଲେ। ଆଗୋ ଦ୍ୱାପରରେ ମତେ ଦେଇଛନ୍ତି ବେଦବର। କହେ ନୀଳାମ୍ବର ଦାସ ମଦସନ ଧର ଯେ ଯୋଗ୍ୟ ନର। ଦୋଷ ଥିଲେ କ୍ଷମା ଦେବ ମୋର, ଦୋଷ ଥିଲେ କ୍ଷମା ଦେବ ମୋର ହେ ଯୋଗ୍ୟ ନର। ହେଲା କାଁ ଟିକେ ପଚରା। ହେଲା କାଁ ସଜନୀ? ନା ଗୋ ମାମୁଁ। ଓ। ହେଲା ଗୋ। ହେଲା। କିଛି ନାଇଁ। କିଛି ନାଇଁ ହେବାର୍ ତେ। କିଛି ନାଇଁ ହେବାର୍ ତେ। ଇଟା ଆସିଥିଲି। କିଛି ନାଇଁ ହେବାର୍। ଇଟା ଆସିଥିଲି କନ୍ଦଉଛେ। କାଁ ବୋଲଛୁ ରେ? ଥଣ୍ଡା ଭେଦି ଗଲା, କେ କରି କି ତୋର? ପିଲା। ଏନ୍ତା ତ ମୁଇଁ ଘିସ୍ସି। ଯଦି ନିଆଁତି ଯଦି ଘି ରୁକି ଦେଲୁ, ନିଆଁ କେନ୍ତା ସେ ସୋର୍ ପାଇଛୁ? ଏ ବାବା, ଦଙ୍ଗ, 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 ଦଙ୍ଗ ଚଲବା, ଉଡ଼ି ଯିବା ସବୁ। ଭାବୁଥିବା କିଛି ନାଇଁ ଜାନବାର ବୁଲୁଥିବା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୁମ୍ଭ ଜନ୍ମ କର୍ମ ରୀତି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୁମ୍ଭ ଜନ୍ମ କର୍ମ ରୀତି। ମାତା ପିତା ନାମ କହ ବୁଝାଇ। କେଉଁ ଗ୍ରାମରେ ଜନ୍ମ ଥିଲେ ହୋଇ ଗୋ, କିଏ ତୋ ପତି ଅଟଇ? ତୋର ଘରତାର ନାଁ କହେବୁ। ସବକର୍ ନାଁ କହେବ। ବୁଝୁଛୁ? କାଁ ବୋଲଛନ୍ ବାବୁ ହେଟା? ତମର ପତିର ନାଁ କହେବ, ତମର ହଜବେଣ୍ଡ ନାଁ କହେବ, ତମର ମୁନୁଷର ନାଁ କହେବ। ଇରେ କାହିଁ ପାଇଲୁ ପତି ରେ? ଦୁକାନକେ ଗଲେ ସିନା ରହିକେ ପାଇବୁ ପତି। ତମର ହଜବେଣ୍ଡ ନାଁ କହେବ। ଆଗ ଶୁଣିବାକୁ ମନ ହୁଏ ପ୍ରାଣ ଧନ, ଶୁଣିବାକୁ ମନ ହୁଏ ପ୍ରାଣ ଧନ, ସଜନୀ ରେ। ତେବେ ବ୍ରତେ ଯିବି ମୁହିଁ। ବାବୁ, ଯଦି ଆମର୍ ଦୂତୀ ହେଇଥିବେ, କାର୍ ଗର୍ଭେ ଜନ୍ମ ହେଇଥିଲେ, ତାକର୍ ମା ବାପାର୍ ନାଁ କାଁ କାଣା, ତାକର୍ ଘରତାର୍ ନାଁ କାଣା, କହେବେ ଟିକେ ପଚରା। ଯେନା ଗୋ ବାବୁ। କାଁ ହେଲା? ମା, ମୁଇଁ ସିନା ତମକୁ ଜାନି ନାଇଁ ପାରଲି, କଥାଟେ ପଚରାଲି। ହେଲେ ତମେ ଭଲା ମତେ ଚିହ୍ନି ନାଇଁ ପାରଲ। କେନ୍ତା କରି ଚିହ୍ନମା? ଯଦି ଦୂତୀ ଘରେ ମତେ ଚିହ୍ନି ନାଇଁ ପାରବା, ଆମେ କେନ୍ତା କରି ଚିହ୍ନମୁ? ବେ, ଚଢ଼ନ୍ ମାଛର ମୁଡ଼େ ଠେଙ୍ଗା ବିଲା, ନାଇଁ ହେଲେ ନି ଘୁଚେ ମାଛ। କାଁ ବୋଲଛୁ ରୋଇଖିଆ? ଚଢ଼ନ୍ ମାଛ ବି ଚଢ଼ି ହଉଛେ, ମୁଡ଼େ ନି ପିଲେ ହେ ନି ଘୁଚେ। ମୁଇଁ ତମର ଦୂତୀ ନୁହେଁ ସେ। ହଏ। କେନ୍ତା ଚିହ୍ନମା? ତମେ ମତେ ଚିହ୍ନି ନାଇଁ ପାରବା। ବିଲକୁଲ। ଆମେ ଚିହ୍ନି ନାଇଁ ପାରବା। ତମର ଆଖି କାଁ ସିତଲି କନ୍ଦଉଛେ? ସିତଲି କନ୍ଦଉଛେ କି? କି ସିତଲିଆ ହେଇଛେ? ସିତଲିଆ ହେଇଛେ? ହଁ। ଆଇ ଡିସପ୍ଲେ ତୋର ଚଡ଼କି ବା। ଆରେ ରୋଇ। କେତେବେଲେ ହେଲା ମତେ ଦହି ଖିଆ, ମହି ଖିଆ, ଗୁରସ୍ ଖିଆ, ରୁଟି ଖିଆ। ଯାବୁ। ପୁରୀ ଖିଆ ନାଇଁ ବୋଲେ। କାଁ ବୋଲ? ପୁରୀ ଖିଆ ନାଇଁ ବୋଲେ। ଯେ ନା ଗୋ ବାବୁ, ହେଲେ ଏଇ କଥା ତମକୁ କହିଦେଲେ ବିଶ୍ୱାସ କରବ? କହି ଦେଖ, ଆମର ମନକେ ଗଲେ ହଁ ବୋଲମୁ। ଠିକ୍ କହୁଛୁ। କାଁ ହେଲା? ହେଲେ ଆମର ପାଲେ ସରବା ଫେର୍ ତେ ହେଲା। କାଣା ସରବା ତମର ପିରେ? ଏ ସରବା ଯାହା ଯିବା, ଯିବା, ଆର୍ କାଁ କଣ? କାଣା ଗୋ? ଆ? କାଣା? ଜାଣା ହେଲେ ତ ଯିବାର କଥା ଯିବା। ଆର୍ ଥରେ ଫେର୍ କହେମୁ ନା ରେ ବାବୁ। ଥରେ ନାଇଁ ହେଲେ। ସତେ? ହଏ। ମାମୁଁ ଗୋ, ହେଲେ କହିଦଉଛନ୍ ଶୁନ, ଯେନ୍ଟା ପଚରେଇଛନ୍ ବାବୁ। ହଏ। ମାମୁଁ ଗୋ, ଆଗୋ ଦୂତିକା ଭଇଲା ହେ ନନ୍ଦବାଲା, ମାତା ପିତା ନାମ ଗିରସ୍ତ ପୁଛିଲ। ହଏ। ଆଗୋ ଦୂତିକା ଭଇଲା ହେ ନନ୍ଦବାଲା, ମାତା ପିତା ନାମ ଗିରସ୍ତ ପୁଛିଲ। ଆଗୋ ଶାରଦା ଅଟନ୍ତି ମୋହରି ମାତା ଗୋ, ବିଶ୍ୱକ ଅଟଇ ମୋହରି ପିତା। ଆଗୋ ଭୈରବ ମୋହର ପତି। କାଁ ହେଲା? ଇ ମାଝି ବେ, ଇଟା ଡନ୍ ନାଚି ନି ଆବାର ପିଲା। କାଁ କରି? ତାର ଭାତାରେ ଶିଖେଇ ଦଉଛ, ତମେ ତମର ଭାତା ଆମେ ନା ଧରବ। ମାମୁଁ ଗୋ, ଯାହା କଲାନ ଆଜିକାଲି ଗ୍ରୁପ୍ ପାର୍ଟି। ହଏ। ଆର୍ ତମେ କେନ୍ତା, ମାଝି ମାନେ ତ ଯାହା ଗ୍ରୁପ୍ ପାର୍ଟି କରି କରି କିନି ଯାହା ହଉଛନ୍ ହଉଛନ୍। ମୁଇଁ ଜାନୁଛେଁ ରେ ମାଇ। ହେଲେ ମୁନୁଷ୍ ପିଲାମାନେ କେନ୍ତା କରୁଛନ୍? କେନ୍ତା? ବେଲ୍ ବୁଡ଼ଲେ ମଦ ଭାଟି, ହଏ। ଆର୍ ସବୁ ଦେଲେନ ଚାଟି। ହଏ। ଜାନଛୁ କି ନି? ଆମର ମାଝି ମାନେ ସବୁ ଅଙ୍ଗନବାଡ଼ି। ହଁ। ଅଙ୍ଗନବାଡ଼ି ଆର୍ ଭଙ୍ଗାଗାଡ଼ି। ଆଗୋ ଦୂତିକା ଭଇଲା ହେ ନନ୍ଦବାଲା, ମାତା ପିତା ନାମ ଗିରସ୍ତ ପୁଛିଲ। ଆଗୋ ଶାରଦା ଅଟନ୍ତି ମୋହରି ମାତା ଗୋ, ବିଶ୍ୱକ ଅଟଇ ମୋହରି ପିତା। ଆଗୋ ଭୈରବ ମୋହର ପତି। ଆଚ୍ଛା, ଆଚ୍ଛା। ଆର୍ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ ମୋହନ ଗୋ। ଏ ଗେଲା ତୁମ ଠାନେ ମୋର ଭକ୍ତି। ମାମୁଁ ଗୋ, ହେଲା କାଁ ରେ ପିଲା? ବୁଆ ହେଲା? କିଛି ନାଇଁ ବାଟେ। ହେଲେ ନି ଜାନ। କିଛି ନାଇଁ ବାଟେ। ସେ ଛୁଆମାନେ କେତେଟା ଛୁଆ ପାଇଥିଲେ? ବେଶ। ଛୁଆମାନେ ତାର ଔରସରୁ ହେଇଛନ୍। ଛୁଆମାନେ ତାର କେତେଟା ଛୁଆ? ହଏ। ସେ ଛୁଆମାନେ କେନେ ଅଛନ୍, କାଁ ମୁଣ୍ଡ ତ ବାଜି ଯାଉଛି। କିଏ କହେବା? ହେଟା ଆମେ କହେମୁ। ଆଗ ବାବୁ, ହଏ। ତମେ ଏନେ ଠିଆ ହୁଅ। ଆଗ ମାମୁଁ, ତମେ ଏନକେ ଆସ, ମୋର୍ ପାସ୍କେ ଆସ। ଗାଡ ଛୁଆ, ମୋର୍ ସାଙ୍ଗେ ଆଇଛ ଆର୍ ତମେ ବାବୁର ପଲଟିଆ ହଉଛ। ବାବୁ, ଏ ମା, ଯାହିଁ ଗୁର୍ ତାହିଁ ଚାଟି, ତୁଇ ନାଇଁ ଜାନୁ, ଯାହିଁ ଗୁର୍ ତାହିଁ ଚାଟି। ଯେ ମୋର୍ ସାଙ୍ଗେ ତମେ ରହବ କେ ବାବୁ ନିକେ ଯିବ? ତୋର ଗୁର୍ ମିଠା ନି ଲାଗବା। କାଁ ବୋଲଛୁ? କାଁ ବୋଲଛୁ? ଭାଷା ମାରୁଛେ। ରୋଇଖିଆ। ଆଗ ହେଲା। କିଛି ନାଇଁ ବାଟେ। ମା, କେନ୍ତା କରି ହେଲେ ଯାଇ ହେବା ତମକୁ? ତୁମର କେତେଟା ଛୁଆ? ସେ ଛୁଆମାନେ କାର ଔରସରୁ ହେଇଛନ୍? ହଁ। ଛୁଆମାନଙ୍କର ନାଁ କାଁ କାଁ ନାଁ? ଛୁଆମାନେ କେନେ ଅଛନ୍? ହଁ। କାଁ କାଁ କରି ଖାଉଛନ୍, କିଏ କହେବା ଆମେ? ସତେ, ମାମୁଁ ଗୋ। ଝାଲ ଦେଇଦେବା। ମତେ ଆଗ ସତ୍ୟ ଯୁଗେ ଥିଲି ଗୋଲକପୁରେ, 64 ସଖୀଙ୍କର ଶାସନରେ। ମୋର ନାମ ଥିଲା ସୁମନ୍ତୀ, ଦ୍ୱାପର ଯୁଗରେ ଦୂତୀ, ତ୍ରେତୟା ଯୁଗରେ ସୀତା ମୂରତି। ଆଚ୍ଛା। ଆରେ କଲି ଯୁଗେ ଜାଣ ଅତି ବୃଦ୍ଧ ପୁଣ, ଆରେ କଲି ଯୁଗେ ଜାଣ ଅତି ବୃଦ୍ଧ ପୁଣ, ଆର୍ ବୁଝାଇ ଦେଲି ଝଟତି ଗୋ ମୋହନ। ଯୁଗେ ଯୁଗେ ରହୁ ମତି, ଯୁଗେ ଯୁଗେ ରହୁ ମତି ଗୋ ମୋହନ, ସବାରେ ଦେଲି ବୁଝାଇ। ଚେନା ଗୋ ବାବୁ। ଜେନା ଗୋ ବାବୁ, ତମର ବେନି ନନ୍ଦନ କିଏ ବୋଲିକିରି କହୁଛ? ସତେ। ଆଗୋ ତମ ଗର୍ଭରୁ ବେନି ପୁତ୍ର ଦୁହେଁ ଜନ୍ମିଲେ ଗୋ, ଉଦ୍ଧବ କଲ୍ୟକାର ମୋର ତାଣ୍ଡବଙ୍କ ରକ୍ଷା ପାଇଁ। ମୋର କଲ୍ୟକାର ଯାଇ ବିବର ଖୋଲିଲା, ଖାଣ୍ଡବ ବନେ ରହି ଗୋ ମାଧଇ। ସଭାରେ ଦେଲି ବୁଝାଇ। ଯେତ୍କି ପଚରେଇଥିଲ ବେଲା ସେତ୍କି କହିଦେଲି, ତମର ମନକେ ପାଇଲା କି ନି? ହେଲା ଗୋ ଜସ୍ନେ। ହେଲା। ରାଧା ମାଇ ଘରକେ ଆନିଦେବ ଯା। ହଏ। ତମର ମାଇ ନିକେ ଯିମି। ହଏ। ଯିବାରଟା ଯିମି ଗୋ ବାବୁ। କାଁ ହେଲା ସେ? ହେଲେ ମତେ କାଣା ଦେବ? କାଣା ଦେମୁ? ହଁ। ଇ ଗୁଟେ କଥା ଯଦି କହିଥିତ। ହଁ। ଫିରି ସାରତ ନା ତେବେ ତ ଆମେ ଗଲେ ପଲଙ୍କରେ ବସିକିରି ଚଟା ଚୁମା କରି। ତୁମେ ଯେନ୍ଟା ବଲ ମୁଇଁ ସେଟା ଦେମି। ସତେ? ଗୁଟେ ଜିନିଷ ଛାଡ଼ି କରି। ଗୁଟେ ଜିନିଷ ଛାଡ଼ି କରି। ସେଟା ଦେମି ବା। ମାମୁଁ ଗୋ, ମୁଇଁ ଯେନ୍ଟା ମାଗମି ସେଟା ପରେ ନାଇଁ ଦିଅନି ପିଲା। ଖାଲି ଗୁଟେ ଜିନିଷ। ନାଇଁ, ହେ ହାତେ ଯେନ୍ ଧରିଛନ୍ ହେଟା ଦେଲେ ଯାଇ ଯିମି। ହଁ। ବା, ତମେ ଏଟା ଫୁକି ଜାନବ ଗୋ? ନାଇଁ, ତମେ ଖାଲି ଏକଲା ଫୁକି ଜାନସ। ଇ ଗୁଟେ ଜିନିଷ ଯଦି। ତିନା ଚେଲି। ଆଗୋ, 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 ଆଗୋ। ଦେବାଟା ଦେମୁ ଯେ, ଆସ ତ ଇଆଡ଼େ ଆସ। କାଁ ହେଲା? ତମେ ନି ଜାନ ଗୋ, ତମେ ରାଧା ଘରକେ ଆନି ଦେବ, ତାପରେ ଦେଖମା। ହଁ। ସତେ? ଆଗୋ ଆନି ଦିଅ ତ। ହେନ୍ତା ହେଲେ ଜସିନେ ଗୋ ବାବୁ। ଆନି ଦେବ। ଆନି ଦିଅ ବାବୁ। ମାମୁଁ ଗୋ, ହେଲେ ଏଛେନ୍ କେନ୍ତା କର୍ମା? ଏ ମାମା, ନିଜେ ଯିମା ଗୋ। ମୋର୍ ମକର ଘରକେ ଯିମା। ହଏ। ହେଲେ ପିଲା, ଛାଡ଼ି ଦେଇକରି ପଲେଇ ନାଇଁ ଆସ୍ବ ତମେ। କିଏ? ଛାଡ଼ି ଦେଇକରି ତମେ ପଲେଇ ନାଇଁ ଆଇବ। ମୁଇଁ ହେନ୍ତା ପିଲା କାଁ ଗୋ, ସେ ବେଲେ ହେନ୍ତା ଥିନି, ଏବେ ନୁହେଁ। ସତେ। ଆରେ ସଜନୀ ସଜନୀ ବୋଲି କିଏ ଡାକ ଦେଲା ରେ? ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ମୋର ଚାରି ଦିଗେ ଚାରି ଗୋଟି ପଡ଼ିଅଛେ। ଚାରି ଦିଗେ ଚାରି ଗୋଟି ପଡ଼ିଅଛେ ତାଲା ରେ। ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ଏତ୍କି ରାତିକେ ଆସିଛୁ, ସଜନୀ ବୋଲି ଡାକୁଛୁ। କିଏ ଲୋ ତୁଇ, ସଜନୀ ବୋଲି ଡାକୁଛୁ? ନାଇଁ ନାଇଁ ପୁଅ ଶ୍ରୀପତି ପଠେଇଛନ୍ ଏତ୍କି ରାତି, ମୋର୍ ଶ୍ରୀମତୀ ଗୋ ପଠେଇଛନ୍ ଏତ୍କି ରାତି। ଏତ୍କି ରାତିକେ ଆସିଛୁ, ସଜନୀ ବୋଲି ଡାକୁଛୁ। କିଏ ଲୋ ତୁଇ, ସଜନୀ ବୋଲି ଡାକୁଛୁ? ନନ୍ଦର ପୁଅ ଶ୍ରୀପତି ପଠେଇଛନ୍ ଏତ୍କି ରାତି, ମୋର୍ ଶ୍ରୀମତୀ ଗୋ ପଠେଇଛନ୍ ଏତ୍କି ରାତି। ଏ ଆନଲେ କୁଚି ଖୁଲବୁ ତାଲା, ନେହେଲେ ଇଠାନୁ ପଲା। କିଏ ରେ ତୁଇ, ନେହେଲେ ଇଠାନୁ ପଲା। ରସେଇ ବସେଇ କହେ ସେ ରସିକ ପିଲା। ଆରେ ରସେଇ ବସେଇ କହେ ସେ ରସିକ ପିଲା ରେ। ଖୁଲି ଦେ, ଖୁଲି ଦେ ତାଲା, ମାଛ ହେଲା, ରସାଲି କଷି ହେଲା। ଆଗୋ ମାମୁଁ। କେନ୍ତା ହେଇଛି ଚିହ୍ନି ନାଇଁ ପାରଲେ ଯେ। ଚପ୍ କଲା ତାକର ଚାରିଦିଗେ ଚାରଟା ତାଲା ପକେଇ ଦଉଛନ୍। ମାମୁଁ ଗୋ, ଆମର୍ ଚାରିଦିଗେ ଆମେ ଚାରଟା ଜୁଗୁଆ ରଖିଛୁଁ। ଯଦି ଆମର୍ ସଜନୀ ହେଇଥିବେ, ତ ଆମର୍ ଚାରିଦିଗର ଜୁଗୁଆ ମାନକେ ଅନୁମତି ମାଗଲେ ଯାକିରି ଭିତରକେ ଢୁକି ପାରବେ। ଅଲଗା କିଏ ଦୁସରା ହେଇଥିବେ ବୋଇଲେ ମାମୁଁ ଗୋ, ଆମର୍ ଭିତରକେ ଢୁକି ନାଇଁ ପାରନ୍। ବାଃ, ତମର ଦେବୀ ଦେବତା ମାନେ ବନେ ପୁଷିଛ ଗୋ ଇଥର। ସେଥର ତ ତମର ବାରଦୁଆର ମେଲା ହେଇଥିଲା। ମାମୁଁ ଗୋ, କେନ୍ତା କର୍ମା ଗୋ? ଏ ମା, ଯେନ୍ତା ଯେନ୍ତା ହେଇକରି ଗଲେ ଜୁହାର ବିନତି କରିକରି ଘରକେ ଢୁକବାକେ ପଡ଼ବା ପୁତା। ସତେ? ହଏ। ଯେନ୍ତି ହେଲେ ତାକର ଘରକେ, ତାକର ଦେବତା ମାନକୁ ହଏ। ବୋଇଲେ ଜୁହାର କର୍ମା ବୋଇଲେ ଅନୁମତି ମାଗମା। ଏ ମୁଡ଼ିଆ ଗୁଡ଼ିଆ ମାରିକି ଦଶା ଦିଆ। ଘେନ କର ବିନତି, ପୂର୍ବ ଦିଗେ ଧାତର ଜଗୁଆଛନ୍ତି। ପଶ୍ଚିମ ଦିଗରେ ଜାଣ କେତୁ କାହର ପୁଣ, ଉତ୍ତର ଦିଗରେ ଜାଣ ଦେବ ଅଛନ୍ତି, ଦକ୍ଷିଣେ ସାବିତ୍ରୀ। ଚାହାନ୍ତି। ମାମୁଁ ଗୋ, ଖୋଲିଲି ଚାରି ଦୁଆର, ଭେଟ ହେଲା ତୋର ମୋର, ଆଉ ତୁ ଗୁମାନ ନ କର, ଆଉ ତୁ ଗୁମାନ ନ କର। ଶମ୍ଭୁ ମଙ୍ଗଳରେ ଯାଇ ଶିର ଶିଖର, ଆଉ ତୁ ଗୁମାନ ନ କର, ଆଉ ତୁ ଗୁମାନ ନ କର। ଇମା ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର। ସଜନୀ କି ନିମନ୍ତେ ବିଜେ କଲ ଲୋ ମକର। ମା, କଦଲୀ ଗଛକେ ମାଇଲି ଫଗୁ ଫକଲା, ଆର୍ ପୂର୍ବର ସାଙ୍ଗେ ଦେଖିକରି ମୋର୍ ଛାତିଟା ଧକ୍ କଲା। ଏ ମା, ତମର ଛାତି ଯଦି ଧକ୍ କରୁଛେ ବେଲେ ଗୁଟେ କାମ କର। ଟିକେ ଥୁକି ହେଇ ଦିଅ। ଟିକେ ଥୁକି ହେଇ ଦିଅ ଯେ ସଲି ଯିବା। ହଏ ପୁତା। ଏ ପଟା ତ ପଟା, କୁଡୁ ପଟା, ଆଉରି ପଟାଟେ। ଆର୍ ଏକଲା ଦୁକଲା ଦେଖଲା ମକର କହତି କଥାଟେ। ମା, କେଁ କଥା କହେବ ଏକଲା ଦେଖଲେ? ମା, ଗୁପତ କଥାଟେ କହେମି ବୋଲୁଛେଁ। ଗୁପତ କଥା? ହଏ। ଆଗ ମାମୁଁ, ଏ ତୁମେ ଚହଲ ମହଲ ଗୁରି, ଆର୍ ହେଣ୍ଡୁଆ ଲଗା ଝୁରି। ଯାହା କହେଲ, କହେଲ ନ ସଜନୀ, ଆର୍ ଗୋଡ଼କେ କୁସନା ପାଏଲା ନ। ନା ରେ ସଜନୀ, ତୁମେ ଆମର କଥାକେ ହେତାସ? ମା, ତମର କଥା ସଦାବେଲେ ଆମେ ହେତାସୁଁ। ନା, ହାଁ? ମାମୁଁ ଗୋ, ଖାଉଥିଲେ ସୁର୍ ଲାଗ୍ସି, ଗାଧି ଗଲେ ସୁର୍ ଲାଗ୍ସି, ହେଲେ ହଗି ବଇଥିଲେ ବି ସୁର୍, ହଁ। କେନେ ଗଗକେ ଦୁଇ ନି ବୋଲୁ, ହଗି ବସି। ହଁ। ତାର ମନେ। ଗା, ତମର ଘର ବନ ବନ ବାହାରେ ଝୁଟି, ଆଗ ଢପା ପଚ ମେଲା, ଆର୍ ବାରବାଟୀ କରେ ଚୋର ସମୁଚନ ସିଂ ଦୁଆରେ ତାଲା। ମାମୁଁ ଗୋ, ତାକର ପଚ ଫାଲ ଦେଖ ତ ପିଲା କେତେ ମେଲା ହେଇଛେ ଯେ, ଆର୍ ସିଂ ଦୁଆରେ ଆଦେ କେଡ଼େ ତାଲା ଦେଇଛନ୍ ଯେ। ତମରଟା ପର୍ଚା ଭଙ୍ଗା ହେଇଛେ କାଁ ଗୋ?